ଆସିଯାଇଛୁ ସମ୍ବଲପୁରରେ ଥିବା ସୁମନ ମ୍ୟାମଙ୍କର ଘରକେ। ଜୁହାର, ଜୟ ମା ସମଲେଇ। ଆଜି ଆମେ କେନ୍ ଟାଇପର କଲେକ୍ସନ ଆଜି ଦେଖୁନ୍, କମ୍ ରେଞ୍ଜରେ କେତେଟା ଦେଖୁନ୍ ଡବଲ ବର୍ଡର ଉପରେ କଲେକ୍ସନ ଦେଖାମା। ଦେଖୁନ୍, ଯାହାକେ ବି ଯେନ୍ଟା ପସନ୍ଦ ଲାଗବା, ଆପଣ ମାନେ ସ୍କ୍ରିନଶଟ ନେବେ ବେଲେ ତାର ଫୁଲ୍ ଫଟୋ ମାନେ ମିଲିଯିବା। ଦେଖୁନ୍, ଏଟା ପ୍ରାଇସ୍ ଏଟା ଆସବା 3200ରେ। 3200 ଟଙ୍କାରେ। ଦେଖୁନ୍। ଏଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ୟେଲୋ ରେଡର କମ୍ବିନେସନ। ଏଟା ଆସବା ଦେଖୁନ୍ 3300ରେ। 3300 ଟଙ୍କାରେ। ଦେଖୁନ୍, ଏଟା ବି ଆସବା ଦେଖୁନ୍ 3300ରେ। ଏଟା ବି ସେମ୍ 3300 ଟଙ୍କାରେ। ସେମ୍ 3300ରେ ଆସବା। ନୂଆ ନୂଆ ଡିଜାଇନ ଉପରେ କେତେ ସୁନ୍ଦର ସୁନ୍ଦର କଲେକ୍ସନ। କମ୍ ରେଞ୍ଜରେ ସବୁ ଦେଖୁନ୍ ଆସବା, ଏଟା 3300ରେ। ଯେନ୍ଟା ନେବେ ଏଟା 3300 ଟଙ୍କାରେ ଆସି ଯାଉଛି। ଛୋଟ ଛୋଟ ପ୍ରିଣ୍ଟରେ। ଆଉ ତାର ପ୍ରାଇସଟା କାଣା ରହୁଛେ? ଏଟା ସବୁ 3300ରେ ଆସବା ଦେଖୁନ୍। ଏଟା 3300 ଟଙ୍କାରେ। ଏଟା ଗୋଟେ ଆସିଲା। ପିଙ୍କ କଲରରେ। ଦେଖୁନ୍। ସେମ୍ ଏଟା ସବୁ 3300 ଟଙ୍କା। 3300ରେ ଏଇଟା ଆସବା ଦେଖୁନ୍। ଦେଖୁନ୍, ଏଟା ଷ୍ଟାର ସପ୍ଟା ଡିଜାଇନରେ ଅଛି। ଏଟା ଗୋଟେ ଆସିଲା ସାଇନିଂ କଲରରେ। ଏଟା ଆସବା ଦେଖୁନ୍ 3400ରେ। ଏଟା 3400 ଟଙ୍କାରେ ଆସି ଯାଉଛେ। କି ଯେନ୍ଟା ଭଲ ଲାଗୁଛେ ଟିକେ ସ୍କ୍ରିନଶଟ ନଉନ୍, ଟିକେ ଜଲଦି ଜଲଦି ବୁକିଂ କରୁନ୍, କାହିଁକି ଏଟା ମାନେ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ଆଉ ଏଟାର ପ୍ରାଇସଟା? 3400ରେ। 3400 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସେ ନା? ଏଥିରେ ବ୍ଲାଉଜ ପିସ୍ ନା ଆସେ, ଏକ୍ସଟ୍ରା ଚାହିଁଲେ ବ୍ଲାଉଜ ପିସ୍ ମାନେ ନେଇ ପାରବେ। ଏଟା ଦେଖୁନ୍ 3400ରେ। ଏଟା ଯେନ୍ଟା ନେବେ 3400 ଟଙ୍କା। 3400 ଆସବା ଦେଖୁନ୍। ଏଟା ଗୋଟେ ବି ସେମ୍ 3400 ଟଙ୍କାରେ ଆସି ଯାଉଛେ। ଏଟା ବି ଆସବା 3400ରେ। 3400 ଟଙ୍କାରେ। ତାର ବାଦ ଏଟା ଗୋଟେ ଆସିଗଲା, ଏଟା ବି 3400ରେ। ଲାଇଟ୍ କଲର, 3400 ଟଙ୍କା। ଏଟା? ଏଟା ବି ସେମ୍ 3400 ଆସବା। ଏଟା ବି ସେମ୍ 3400 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଦେଖୁନ୍, ରେଡ୍ କଲର ଆଉ ବ୍ଲୁ କଲର କମ୍ବିନେସନ। ଏଟା ଆସବା 3500ରେ। ଏଟା 3500 ଟଙ୍କାରେ। ଆଉ ତାର ଫୁଲ୍ ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଆଉ ଆଞ୍ଚଲର ଫଟୋ ମାଗଲେ ବି ମିଲିଯିବା। ଫୁଲ୍ ଫଟୋ ମିଲିଯିବା, ଯେନ୍ଟା ବି ଏଟା ସ୍କ୍ରିନଶଟ ନେବେ। ଏଟା ଦେଖୁନ୍ ଆସବା 3500ରେ। 3500 ଟଙ୍କାରେ। ଏଟା ଗୋଟେ ଆସିଗଲା ୟେଲୋ କଲର। 3500ରେ। 3500 ଟଙ୍କାରେ। ଏଟା ଗୋଟେ ଦେଖୁନ୍ ନବକଟି ଡିଜାଇନରେ, ଏଟା ବି ଆସବା 3500ରେ। ଦେଖୁନ୍, ଛୋଟ ପ୍ୟାଟର୍ନ, ବଡ ପ୍ୟାଟର୍ନ, ଯେନ୍ଟା ଖୋଜବେ ଆପଣ ମାନେ ପାଇପାରବେ। ଏଟା ବି ଆସବା 3500ରେ। କମ୍ ପ୍ରାଇସରେ ହିଁ ସବୁ ମିଲି ଯାଉଛେ। 3500 ଆସବା। 3500 ଟଙ୍କା। ଏଟା ଗୋଟେ ବି ସେମ୍ 3500। 3500ରେ ଆସବା। ଆଉ ଇନକେ ଭିଜିଟ କଲେ ତ ଆଉ ବି ବହୁତ ସାରା କଲେକ୍ସନ ଅଛି। ଆଉ ଆଜି ଆମେ ଲଙ୍ଗ ଭିଡିଓରେ ବି ବହୁତ ସାରା କଲେକ୍ସନ ଦେଖଲା। ଲଙ୍ଗ ଭିଡିଓର ଲିଙ୍କଟା ମୁଇଁ ସଜେଷ୍ଟେଡ ଭିଡିଓରେ ଦେଇ ଦେଇଛେ, ଆପଣ ମାନେ ଟିକେ ଚେକ୍ କରିନେବେ।